ଫୋନ କଲା ରେ। ହ୍ୟାଲୋ, ଇଟା ଗୁପା ହେଇଯାଇଛେ ବେ, ରାସ୍ତା ପାସରି ଯାଇଛେ। ହୋ ବନେ ଆଜ ଦାଦୁର କେନା ଯେ, ବନେ ମୁଡା କେନ୍ ଆଡେ ଆଇତା, ଜଙ୍ଗଲ କେ ପଲେଇ। ହଁ, ହଁ, ତ ଫୋନ କରବା, ପାଖକେ ହେଲେ କେନ୍ କେନ୍ ଆଡେ ଉଠେ। ଗୁଟେ ବାଟେ ମିଲତା ବେଲେ ପଚରାତି ହେଲେ କେନ୍ ଆଡେ ବନେ ମୁଡା ଅଛି। କିଏ ଗୁଟେ ଫୋନ କଲେ ବି ଉଠାବାର ନିଆ, ଟ୍ରାଏ କର ଦେଖସି ହେଲେ। କାଣା ବୋଲୁଛି? ଉଠୁଛି ହେଲେ କେଁ? କିଏ ଦେଖୁଛି? ହାଁ? କାଟି ଦଉଛି। ହାଁ? କିଏ ଗୁଟେ ଉଠାବା ନି, ଉଠାଲେ ହେଲେ କାଁ କରବ? ଓ, ଦା, ଦା। କାଁ ହେଲା ବୋ? ଆ ତ ଆ। ହଉଛେ, ହଉଛେ। ଇ ବି ଗୁଟେ ଥିଲା, ଇ ବି ପଲାଲା। ହେ ଆର୍ ଆଏବା ବୋଲି ଆସ୍ କରମି କେ କାଁ ବୋଲି କରି। ହେ ତ ଜାନିଛେ ହେଟାକେ। ଆସି ପଲାସି। ବାଟ ବାଟେ ଦେଖମି ବୋଇଲେ। କାଁ କରବୁ ହେଟା, କିଏ କେ ଫୋନ କଲା ଉଠାଲା, ସେଟା ଗୁଟେ ଭେଟି ଦେଇକି ପଲାଲା। କାନି ଦେଖିଥିଲେ ତ ଏନ୍ତା ଏକା ଘୋପା ହେବୁ ନ। ଯିମା ବାଟେ କାହାକେ ଭେଟ ବୋଇଲେ। ନୂଆ ବକରାଟି। ପହିଲା ପହିଲା ଦେଖୁଛେଁ। କିଏ ଗୁଟେ ଆସୁଛେ କାଏଁ ରେ? ହେଟା ବି ପଚରାଲେ ହେତା। ଓ, ଆସ ତ ହୋ, ଆଜ୍ଞା, ଆସ ତ, ଆସ, ଆସ, ଆସ। କାଣା ହେଲା ହୋ? ଓ, କାଣା ହେଲା ତମକୁ? ପାଖେ ଆସ ହୋ, ପାଖେ ଆସ। ତମେ ଡାକବା ମାନେ ଯିମା? ହଁ, ତ ଇ ରାସ୍ତା ପଟେ ମୁଡ଼ା ଯିବା କେଁ? କାଣା ହୋ, ତୁମକେ ଦେଖଲ? 2 ବରଷ ହେଲା ନା ଦେଖୁଛେଁ, ଇ ରାସ୍ତାରେ ଇନ ଅଛେ ନା, କେତେବେଳେ କିଛି ମୁଇଁ ଦେଖବାର୍। ତୁମି ବନେ ମୁଡ଼ା ଯିବ ହୋ, ରାସ୍ତାର କଥା। ବନେ ମୁଡ଼ା କେନକେ ଯିବା ହୋ? ବନେ ମୁଡ଼ା ତ କାଁ ଥିରେ ହବା, କେନକେ ଯିବ ବନେ ମୁଡ଼ା? ମୁଇଁ ଯିମି ହୋ ବନେ ମୁଡ଼ା। ତମେ ଯିବ କେଁ? ହଏ। ତମେ ବନେ ମୁଡ଼ା? ମୁଇଁ ବନେ ମୁଡ଼ା ନାଇଁ, ବରହମପୁର ରେ। ବରହମପୁର? ହଏ। ଖାସ୍ ବରହମପୁର? ପୁରା ତମକୁ ନି ଲାଗବାର କେନ୍ତା? ମତେ କେନ୍ ଝାଡ଼ା ଲାଗବା ହୋ? ଝାଡ଼ା ଲାଗୁଛେ ବଇନି କି ଭଏରା ଟିକେ। ଲାଗବାର ବୋଇଲେ ତମେ ବୋଇଲେ ଘରେ ବସି ବୋଲଛ ମତେ। ତ? କେନା କଥା ନି କହୁଛ? ଝାଡ଼ା କଥା ବୋଇଲେ ମୁଇଁ ତ ବନେ କେନ୍ ଆଡ଼େ ଅଛେ? 5 ଘଣ୍ଟା ହେଲାନ କିନ୍ଦ୍ରୁଛେ। ବନେ ମୁଡ଼ାଟା କେନ୍ ଅଛି? ବନେ ମୁଡ଼ାଟା, ବନେ ମୁଡ଼ା କେ ଅଛି। ଇଆଡୁ ଯିବା କେଁ? ବନେ ମୁଡ଼ା କେନ୍ ଯିବା ଇଆଡୁ? ଏ, କାଣା ଲଟା ବୁଦା ଛାଗଲି କରି ନେବା କେଁ? ମୁଇଁ ଯିମି ହୋ ବନେ ମୁଡ଼ା, ଇଆଡ଼େ। ତମେ ଯିବ ଯେ, ବନେ ମୁଡ଼ା କେ ଯିବ। କେନାରେ ଯିବ ତମେ? ଚାଲି ଯିବ? ଆଉ କେଁ, ସାଇକେଲ ଆଇଛେ କେଁ? ଚାଲି ଯିବ। ଗାଡ଼ି ଯାଇଛେ କେଁ ହୋ? ପହଲା ଗୋଡ଼ ପକାବ କି, ପହଲା ଡେବି ଗୋଡ଼ ପକାବ କି, ବୁଝିନି ଗୋଡ଼। ନେ ଗାଁ କେ ସମ୍ବାର କଥା କହୁଛେଁ, ଗାଁ କେ କେନ୍ ହିସାବେ ସମ୍ବାର ହେ କଥା ନା। ଏନ ନଡ଼ିଆ ପେନ୍ ଧରି କରି ଆବେ ଦେବେ। ନଡ଼ିଆ ବାବଦ ନେଇ, ଆଉ ଗଣେଶ ପୂଜା ହଉଛେ, ପ୍ରସାଦ ପୁତି ନଉଥିବ, ବେଗ ଦେଖମା। ବେଗ କାଇଁ ଦେଖବ ହୋ? ବେଗ। କାଣା? ଚୁରେଇଛ କେ ତମେ, କାଣା? ତମେ ଗୁଟେ ବେଜ ବେଜିଆଟା କି ହୋ? ବେଜ ବେଜିଆ କାଣା କହୁଛ ତମେ? କଥା ଇଆଡୁ ସିଆଡୁ କହୁଛ ନା ଯେ ମତେ। କଥା କାଣା କହୁଛ ମୁଇଁ? ତ? କଥା ନି କହ ମତେ। ମୁଇଁ ଗୁଟେ କଥା କହୁ। ଏତ୍କି ପୁରା ମୁଡା କିରା ଚବେଇ ଦେଲା ନା, ଓ ମା, ହେତା ପିଲା ପିଟି ଦେତି କି ପିଟି ଦେତି ମା। କାଁ ହୋ? କିଛି ନାଇଁ, ତୋର ବେଜାର ବେଜାର ବହୁତ ଦିନ ନା, ମୁଇଁ ଜାତି ନା। କିଏ ବେଜାର ବେଜାର? ତୁଇ ତାକ ରେ କାଣା କରୁଛୁ ରେ? ରେ ବେଲେ ତୁଇ କିଏ, ମୁଇଁ ଜାନିଛୁ କେବେ? ତୁଇ ଜାନିଛୁ କେ? ମୁଇଁ କିଏ କେନ୍ତା ଜାନିଛୁ କେ ମତେ ପହିଲା? ତୁଇ କିଏ? MLA କେ ତୁଇ? MLA କେ ତୁଇ? ସରପଞ୍ଚ? ଆରେ, ଏ, ଏ, ଇଆଡ଼େ ଆବେ। ଏ, ଇଆଡ଼େ ଆବେ। ତୁମେ ଚୋରଟେ ବୋଲି ମୁଇଁ ଜାନେ। ଚୋର କାହିଁ କହୁଛୁ ବେ? ଚୋର ନୀତି। ବନେ ମୁଡ଼ା କେନ୍ ଆଡ଼େ କହ, ଗଲେ ଗଲେ। ଚିହ୍ନଲୁ କି ନି? ମୁଁ ତ କିଡନାପର ଟିକେ। କିଡନାପ? କିଡନାପ କାହିଁ? ଅରେ, ଅରେ, ଦାଦା, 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 ଦାଦା। 1 ମିନିଟ, 1 ମିନିଟ। ମୋର୍ ଦାଦା ଟେ, ସେ ଜାଣିଥିବା। ମୁଇଁ ତ ନି ଜାନି। ମୋର୍ ଦାଦା ଟେ। କେନ୍ ଆଡ଼ୁ ବେଜ ବେଜିଆ, ଆବାଜ ତାହେଲେ ବେଜ ବେଜିଆ। କେନ୍ ଆଡ଼ୁ ପଲେଇ ଆସନ୍ ଯେ ମା। ପୁରା ମୁଡ୍ ଖରାପ କରିଦେଲା ବୋ। ମୁଇଁ ଏତେ ବେଲ ତକ୍ ବନେ ମୁଡ଼ା ପଲେଇ ସାରିଥିନ ନା ଆଜି। ଜୟ ମା ସମଲେଇ। ଇ ଭିଡିଓଟା କେନ୍ତା ଲାଗଲା ଆପଣମାନେ କମେଣ୍ଟ କରି କହେବେ, ଲାଇକ୍ ସବସ୍କ୍ରାଇବ୍ ନାଇଁ ଭୁଲବେ। ଆରୁ ଇ ଭିଡିଓ ଥି ଯଦି କିଛି କମି ଥିବା ବେଲେ ବି କମେଣ୍ଟ କରି କହେବେ, ଆମେ ଆଗକେ ସୁଧରାବାର ଲାଗି ଚେଷ୍ଟା କରମୁ। ଆର୍ ଆମେ ବି ଏନ୍ତା ବଡ଼ ୟୁଟ୍ୟୁବର ନିସେ କି ବଡ଼ ଏଡିଟର ବି ନିସେ, ଆର୍ ଛୋଟ ୟୁଟ୍ୟୁବର ଟେ ଏବେ ଚ୍ୟାନେଲ କ୍ରିଏଟ୍ କରଛୁଁ, ଆଗକେ ସୁଧରାବାର ଲାଗି ଚେଷ୍ଟା କରମୁ। ଜୁହାର, ଜୟ ମା ସମଲେଇ, ଜୟ କୋଶଲ।